ଇହାଦେ। ପତର୍ ଥି ନି ଖାତେ। କଲାରେ କିଛି। ଧାନ୍ ଗୁଟେ ଗୁଟେ ବି ଅଛେ ଯେ, ଆର୍ ବାକି ତ ଯେତ୍କି ପାରବେ। ନାଇଁ, ଗୁଟେ ବାହାରିଥିଲା। ଏଟା ବତରାବାରଟା ଦେଖି ପକାଲେ ଫେର୍ ଲୁହୁରି କୁଦା ପିନ୍ଧବା ଦିନ। ହଁ, ସେ ଦେଇଦବ ତ। ହଁ, ଏଇଟା ବନାଲେ ନି ଆର୍ ଦେଖିଲେ ଜାନଲେ। କାକି ରନ୍ଧା ଖାଇକେ ପହଞ୍ଚେ। ତାପରେ ଏଇଠି ବାହାରି ଯାଉଥାଏ। ଯେ ହେଦିନେ ପରେ ଦେଖ ନ, ହେ ମୋବାଇଲର ଉପରେ କପଡ଼ାକେ ପକେଇ ଦଉଥାନ୍ତି। ମୁଇଁ ହେ ମୋର୍ ଲୋକକେ ଭଲଟେ ରାନ୍ଧ ବୋଲୁ, ହଁ, ମତେ ବଢ଼ିଆ ବଢ଼ିଆ ଲାଗିଲା। ସେନ ଇଆଡ଼ୁ ଇଆଡ଼ୁ ବେଲେ ଇଆଡ଼ୁ କାଁଟା କି ଇଆଡ଼ୁ। ତିନିଟା ମିର୍ଚା ଦେବି କି ମୁଁ? ହଁ। କେତେଟା ପାତଲପୁରି? ଦୁଇଟା। ବୋଇଲେ ଦୁଇଟା ଦେବୁ, ତିନିଟା ମିର୍ଚା। ଲୋକଟା ତ ମିର୍ଚାଟା। ହେଇ ଗୋ, ଜଲଦିଟେ। ହଁ, ବୋଇଲେ ଦୁଇଟା।